ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ବଡ଼ମାନଙ୍କୁ ମୋର୍ ନମସ୍କାର, ନମସ୍ତେ। କେନ୍ତା ଅଛନ୍ ସମସ୍ତେ? ମୁଇଁ ଭଲ୍ ଅଛେଁ। ଆଉ ଆଶା କରୁଛେଁ ଆପଣମାନେ ବି ମସ୍ତ ଥିବେ ସମସ୍ତେ ଆପଣଙ୍କର ଫ୍ୟାମିଲି ସାଙ୍ଗରେ। ଆଉ ମୁଇଁ ଗାଧି ଗୁଧା ସାଇଲିନ, ଆଉ ସମସ୍ତେ ନାସ୍ତା କରି ସାଇଲେନ, ହେଲେ ମୁଇଁ ନିକା ନାଇଁ କରବାର୍ ନାସ୍ତା। ଆଉ ମୁଇଁ ଭାବଲି କି ଟିକେ ଆଜି କଥା ହେଇ ହେଇ ନାସ୍ତା କରିଦେମି, ବନେଇଦେମି ବୋଲି। ତ ଏଇଟା ଗ୍ୟାସ୍ ଅନ୍ କରିଦେଲି। ଆଉ ଏଇଟା ନେଇକି ଆମେ ଗୁଟେ ଆଡ଼େ ଭାତ ବସେଇ ଦେଇଛେଁ, ଆଉ ଏଇଟା କ୍ଷୀର ଗରମ କରବାର ଅଛି, ନେଇ କରବାରଟା। ଆଉ ମୁଇଁ ଏଇଟା ଏବେ ସକାଳେ ସମସ୍ତଙ୍କ ଲାଗି ଚପଲ କଲି, ଆଉ ଏଇଟା ମୁଇଁ ଏବେ ମୋର୍ ଲାଗି କଲି। ଆଉ ଏଇଟା ଦେଖୁନ୍, ଏତେଟେ ବେଟର ରଖିଦେଇଛେଁ, ବୋଇଲେ ମୁଇଁ ଯେବେ ବି ଗ୍ରାଇଣ୍ଡର କରସି ନାଇଁ କାଁ, ଟିକେ ଜହ କରି କରିଦେସି। କାଏଁ କହୁନ୍ ତ 2 ଦିନ 3 ଦିନ ତକ୍ ଯିବା ଯେନ୍ତା ନାସ୍ତା ଲାଗି, ହେଥିର୍ ଲାଗି ବୋଲିକି ମୁଇଁ ଟିକେ ଜହ କରି କରିଦେଇଥିସି। ଆଉ ମୁଇଁ ଚକେଲ ସାଙ୍ଗେ ଖାଇବାର୍ ଲାଗି ନାଇଁ କାଁ କାଣା କରିଛେଁ କହୁନ୍ ତ, ଚଟନି କରିଛେଁ, ଟମାଟୋ ଚଟନି, ଟମାଟୋ, ଲେସୁନ, ଅଦା ଆଉ ମେରସିଙ୍ଗା ପତର, ଧନିଆ ପତର ଦେଇକିରି ମୁଇଁ ଚଟନି କରୁଛେଁ। ବଢ଼ିଆ ହେଇଛେ ଚଟନି, କହୁଥିଲେ, ମୋର୍ ହଜବେଣ୍ଡ ବି କହୁଥିଲେ, ସେ ଝିଅ ବି କହୁଥିଲା, ବଢ଼ିଆ ଟେଷ୍ଟ ହେଇଛେ ବୋଲି କହୁଥିଲା। ତ ମତେ ବି ଭୋକ୍ କଲାନ, ମୁଇଁ ଗାଧଲିନ କେତେବେଳୁ। ବାବୁ କାନ୍ଦୁଥିଲା କି ନି, ବୋଇଲେ ମୁଇଁ ତାକେ ଶୁଏବାର୍ ଥିଲା, ତ ହେଥିର୍ ଲାଗି ବୋଲିକି ନି କାଁ ମୁଇଁ ଖାଇ ନାଇଥିଲି। ଲାଇଟ୍ ପଳେଇଲା, ଦେଖୁନ୍ ଏଇଟା। ମୋର୍ ଚକେଲ। ମୋର୍ ଚକେଲ ଦେଖିଲେ। ଦେଖୁନ୍, ଚକେଲ ପୁରା ମସ୍ତ ପୁରା ହେଇଛେ, ବଢ଼ିଆ ପତଳା ହେଇକିରି ହେଇଛେ। ମୁଇଁ ଟିକେ ଉଲ୍ଟେଇ ଦେସି, ପୁରା କାଗଜ ପରି ପତଳା ହେଇଛେ, ମସ୍ତ ହେଇଛେ। ଆଉ ପତଲା ପତଲାଟା ବନାଲେ ଭଲ୍ ଲାଗ୍ସି ନା। ଆଉ କେବେ କେବେ ମୁଟାଟା ବି ଭଲ୍ ଲାଗ୍ସି ଦିନେ ଦିନେ, ଆଉ ଦିନେ ଦିନେ ପତଲାଟା ବି ଭଲ୍ ଲାଗ୍ସି। ଏନ୍ତା ନାଇଁ କି ସବୁଦିନେ ସେନ୍ତା ସେମ୍ ଖାଇବାର୍ ଲାଗି। ଦେଖୁନ୍, ଏଇଟା ମୋର୍ ଚକେଲ ହେଇଗଲା। ବେଶୀ ନାଇଁ ବନାମି, ତିନିଟା କେତେ ବନାମି। ମୁଇଁ ଚକେଲ ବନାବାଟା ଦେଖେଇଥିଲି କି ନି ଆଗରୁ ଦିନେ ଯେ, କେନ ମୁଇଁ ସୋର୍ ନାଇନ। ତ ଏଇଟା ଆରାମସେ ସିଝିଯିବା। ଆଉ ଦେଖୁନ୍ ଚକେଲ ଆଗାରଟା ଆଉ ପଛାରଟା, ଆଉ କେତେଟା କଣା ହେଇଛି ଯେ ଦେଖୁନ୍, ପୁରା କାଗଜ ପରି ହେଇଛି କି ନି? ମୁଇଁ ଆଗ ଟିକେ ଟିକେ ନାଇଁ ଜାଣୁଥିଲି କାମ କରି, ଏବେ ଟିକେ ଟିକେ ଜାଣଲିନ। ମସ୍ତ ଫେର୍ ହେଲା। ବଢ଼ିଆ ହେଇଛେ। ଆଉ ଆପଣମାନେ ଯଦି ଚକୁଲି ଖାଇବେ ବୋଇଲେ ଆସୁନ୍, ମୋର୍ ଚକୁଲି ତ ରେଡ଼ି ହେଇଗଲା। ଆଉ ମୋର୍ ଚଟନି ବି ମୁଇଁ ଇଟା ବାହାର ବି କରି ସାରିଦେଲିନ। ମତେ ଭୋକ୍ କଲାନ ବହୁତଟେ। ଦେଖୁନ୍। ଆଉ ରାଗ ବହୁତଟେ ଅଛି ବୋଲି କହୁଥିଲେ। ଆଉ କାଣା, ଆଜି ରନ୍ଧା ବଢ଼ା ଭିଡ଼ିଓ ମୁଇଁ କିଛି ନାଇଁ ଦେଖାମି, କାଏଁ ଯେ କହୁନ୍ ତ, ମୁଇଁ ଆଜି ଯାହା ବି ବୋଇଲେ କାଲିର୍ ଯେନ୍ ମାଛ୍ ଥିଲା ହେଟା କରିଦେମି, ଆଉ ଶାଗ, ଡାଲି, ଆଉ ମିକ୍ସ ତରକାରୀ ଗୁଟେ ଚଣା ବୁତରେଇଛେଁ, ସେଟା ମିକ୍ସ ତରକାରୀ ଗୁଟେ କରମି। ତ ହେଟାକେ କେତେ ଦେଖଉଥିମି ସବୁଦିନେ, ଆପଣମାନେ ବି ବିରକ୍ତ ହଉଥିବେ ଦେଖେଇ ଦେଖେଇ ଡେଲି ଡେଲି। ତ ହେଥିର୍ ଲାଗି ବୋଲିକି ମୁଇଁ ଏଟା ଦେଖୁନ୍ ଚଣା ବୁତରେଇଛେଁ, ଚଣା ଆଳୁ ତରକାରୀ କରିଦେମି। ଆଉ ଡାଲି କରମି, ମୁନଗା ଶାଗ୍ ଟିକେ କରମି, ଆଉ କାଲିର୍ ମାଛ୍ ଯେନ୍ ଅଛି ନାଇଁ କାଁ, ତାକେ ଆଉ ଟିକେ କରିଦେମି, ହେତ୍କି ନ କରମି, ଆଉ କିଛି ନାଇଁ କରମି। ତ ହେଟାକେ କେତେ ଆଜି ରନ୍ଧା ବଢ଼ା ଦେଖାମି? ମୁଇଁ ତ ଚକେଲ ଖାଇମି, ଆଉ ଆପଣମାନେ ବି ଚକେଲ ଖାଇକରି ମୋର୍ ଭିଡ଼ିଓକେ ଦେଖିକରି ଖୁସି ହେଇଯାଉନ୍, ଏନ୍ଜୟ କରୁନ୍। ଗରମ ଅଛି। ଆଉ ପ୍ଲିଜ୍ ଯଦି ହେବା, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ମୋର୍ ଚକେଲ ପିଠା ବି ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ ଯେନ୍ ମାନେ ନାଇଁ କରି ପ୍ଲିଜ୍ କରିଦେବେ, ଆଉ ଯିଏ କରିଛନ୍ ତାଙ୍କୁ ତ ବହୁତ ଏତ୍କି ସାରା thank you. ଆଉ କମେଣ୍ଟ କରିକିରି କହେବେ ଆମର୍ ଚକେଲ ପିଠା କେନ୍ତା ନଉଟୁଛେ ଯେ ଭଲ୍ ହେଇଛେ ବୋଲି। ଠିକ୍ ଅଛି, ମୁଇଁ ଯାଏସି ନାସ୍ତା କରମି, ଫେର୍ କଥା ହେମା, ହାଁ। ମୋର୍ ଚକେଲ ପିଠା ତ ହେଇଗଲା ରେଡ଼ି, ଦେଖୁନ୍ ଦେଖୁନ୍। ମୁଇଁ ଚକେଲ ଖାଇଦେସି, ଭୋକ୍ କଲାନ ବହୁତଟେ। ଆଉ ଆପଣ ତ ଖାଇ ନାଇଁ ପାରନ୍, ମତେ ଦେଖୁଥାଉନ୍ ଆଉ ମୋ ଭିଡ଼ିଓକେ ଦେଖିକିରି ଏନ୍ଜୟ କରୁନ୍। ଆଉ ଯଦି ଭଲ୍ ଲାଗ୍ବା, ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ମୁଇଁ ଖାଇକିରି ବତଉଛେଁ କି ଟେଷ୍ଟ କେନ୍ତା ଅଛି। ଖାଲି କହେଲେ ଯେ ସିନା ଜାଣିଛେଁ କି ଟେଷ୍ଟ ଅଛି ବୋଲି, ବଟ୍ ମୁଇଁ ନିଜେ ତ ଖାଇ ନାଇଁ। ଚଟନି ଟିକେ ବଢ଼ିଆ ଟେଷ୍ଟ ହେଇଛେ। ଆଉ ଟିକେ ମିର୍ଚା ଲାଗୁଛେ, ମସ୍ତ ହେଇଛେ। ଆଉ ପିଠାର ତ ସଫ୍ଟ ଦେଖି ପାରୁଥିବେ, କେତେ ପତଳା ହେଇକିରି ମସ୍ତ ହେଇଛେ। ଚଟନି ବଢ଼ିଆ ହେଇଛେ। ନେ। ହ୍ୟାଲୋ, ମୁଇଁ କାଏଁ ଚାଲଲି ବୋଲି ଭାବୁଥିବେ ସାଙ୍ଗେ ସାଙ୍ଗେ। ଆଉ ମୁଇଁ ଶାଢ଼ୀ ପିନ୍ଧିଥିଲି, ସାଙ୍ଗେ ସାଙ୍ଗେ ଡ୍ରେସ୍ ଚେଞ୍ଜ କରିଦେଲି। କାଏଁ ଯେ ଗାଡ଼ି ଚଲେଇଲା ବେଳେ ଶାଢ଼ୀ ପିନ୍ଧିଥିମି ବେଲେ ମତେ ଟିକେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ମୁଇଁ ଡ୍ରେସ୍ ଚେଞ୍ଜ କରିଦେଲି। ଆଉ ଇଟା ନିକା ମୁଇଁ ଅଚାନକ ପ୍ଲାନ୍ କିଛି ନାଇଁ ଥାଇ, ଛୁଆମାନଙ୍କର ଅନଲାଇନ୍ କ୍ଲାସ୍ ଚାଲିଥିଲା, ଆଉ ଅଚାନକ ତାଙ୍କର୍ ବେଲେ ନାଇଁ ହେବାର୍। ତ ମୁଇଁ କାଣା କି ଲ୍ୟାପଟପ୍‌ରେ କରବାର୍ ଲାଗି କହୁଥିଲି, ତ ଲ୍ୟାପଟପ୍‌ରେ କରି ଦେଖଲେ ଯେନ୍। ଏଟା ଦେଖୁନ୍, ଆମର୍ ରାମ ମନ୍ଦିର୍ ଟିଟଲାଗଡ଼ର। ଦେଖୁନ୍, ଆପଣମାନେ ଜୁହାର ଟିକେ କରି ପକଉନ୍, ଭଗବାନକେ କାଣା ମାଗବାର୍ ଅଛି ବେଲେ ମାଗି ପକଉନ୍। ଆଉ ଏଇଟା ନିକା ଆମେ ଯାଉଛୁଁ ସ୍କୁଲକେ। ଆଉ ସ୍କୁଲକେ କାଏଁଥିର୍ ଲାଗି ଯାଉଛୁଁ କହୁନ୍ ତ, ସେ ଯେନ୍ ଲିଙ୍କ୍ ଯେନ୍ ପଠଉଛନ୍, ସେଟା ମୋର୍ ହ୍ୱାଟ୍ସଆପ୍‌କେ ଆସୁଛେ। ହେଲେ ହ୍ୱାଟ୍ସଆପ୍ ଯେତେବେଳେ ଏଇଟା କରୁଛେ ନିକା, ଲିଙ୍କ୍ ମୁଇଁ ଲ୍ୟାପଟପ୍‌କେ ସେୟାର କରିଦଉଛେଁ, ସେଥିରେ ନିକା କନେକ୍ଟ ନାଇଁ ହେବାର୍, ଆଉ ବିଲକୁଲ ଇଟା ନାଇଁ ହେବାର୍। ତ ହେଥିର୍ ଲାଗି ବୋଲିକିରି ଯେତେବେଳେ ଫେର୍ ଆଜ୍ଞାକେ ମୁଇଁ ଫୋନ୍ କଲି, ଆଉ କାଇଁ ନାଇଁ ହେବାର୍ ବେଲାକେ ସେ କହିଲେ କି ଲ୍ୟାପଟପ୍ ଆଉ ମୋବାଇଲ୍ ଧରିକିରି ଆସୁନ୍ ବୋଇଲେ। ତ ସେଥିର୍ ଲାଗି ବୋଲି ଯାଉଛୁଁ। ଚାଲୁନ୍ ଦେଖମା କାଣା ହଉଛି, କାଣା କହିବେ ଯେ। ଆଉ ଦେଖୁନ୍, ପହଞ୍ଚଲୁ, ଆଉ ବେଶୀ ଦୁରିଆ ନାଇଁ ସେ। ଆଉ ଏଇଟା ଆମର୍ ଝିଅ ପଢ଼୍ସି ସେଣ୍ଟେନି ସ୍କୁଲରେ, ଦୁଇ ଜଣ ପଢ଼୍ସନ୍ ସେଣ୍ଟେନି ସ୍କୁଲରେ। ଆଉ ଦେଖୁନ୍, ଏବେ ସ୍କୁଲର ଲୁକ୍ କେନ୍ତା ହେଇଯାଇଛେ, ପୁରା ବଦଲି ଯାଇଛେ। ଲକଡାଉନ୍ ସଟଡାଉନରେ ଯେନ୍ 2 ବରଷ ହେଲାନ ବନ୍ଦ ଅଛେ କି ନି, ପୁରା ମସ୍ତ ପାର୍କ ପରି ଅଛେ ସ୍କୁଲ ଏବେକା। ଆଉ କଲର୍ ବି ଚେଞ୍ଜ କରିଦେଇଛନ୍ ଏବେ। ଆଉ ଏଇଟା ଦେଖୁନ୍, ସେଟା ତାର୍ କାଣା କାଣା କାମ୍ ଧନ୍ଦା ସିଆଡ଼େ କଲା, ନେଇକିରି ଲ୍ୟାପଟପ୍ ତାର୍ ଧରିକିରି ଯାଇଛେ, କାଣା କାଣା ଯେ କରୁଛେ। ଆଉ ମୁଇଁ ଟିକେ ଇଆଡ଼େ ସୁଟ୍ ଫୁଟ୍ ଟିକେ କରିଦେସି, ଆଉ ସେ ଫେର୍ କରିକିରି ପଳେଇ ଆଇଲାନ। ବାବୁ ଆମର୍ ଇନ ଝୁଲା ଝୁଲୁଥିଲା ବହୁତଟେ, ଆଉ ତାର୍ ଆଇବାର୍ ବିଲକୁଲ ମନ୍ ନାଇଁ ଥିଲା। ତ ଇଏ ଫେର୍ ଯେତେବେଳେ ଆସ୍ଲା, ଲ୍ୟାପଟପ୍‌କେ ତଳେ ରଖିଦେଇଛେ ଦେଖୁନ୍, ଆର୍ ତ କେନ୍ତା ସେ ଶୁଇକିରି ଝୁଲା ଝୁଲୁଛି ଯେ, ପୁରା ବଦମାସଟା। ଆଉ ଭଲ୍ ଲାଗୁଛେ, ଲେକିନ୍ ପୁରା ସୁନସାନ୍ ଲାଗୁଛେ। ଛୁଆମାନେ ହେନ୍ତା କାର୍ କାର୍ କାଣା ପ୍ରୋବ୍ଲେମ୍ ଲାଗି ସବୁ ହେନ୍ତା ଛୁଆମାନେ ଥିଲେ, 30-40 ଜଣ ପରି ଥିଲେ, ନାଇଁ ବୋଲି ନାଇଁ। ହେଲେ ତାପରେ କରିକିରି ଆଇଲା ବେଳେ କାଣା ବୋଇଲେ ଆଜ୍ଞା ଜାଣିଛନ୍? କହିଲେ କି ଲ୍ୟାପଟପ୍‌ରେ ଟିକେ ପ୍ରୋବ୍ଲେମ୍ ଅଛି, ଆଉ ଲ୍ୟାପଟପ୍ ଯେନ୍ ରିପେୟାରିଂ କରସନ୍ ସେନ୍କେ ନେବେ, ଆଉ ସେଟା ଗୁଟେ କାଣା ଯେ କରବେ ବୋଲି କହୁଥିଲେ। ଲ୍ୟାପଟପ୍ ଯଦି ପ୍ରୋବ୍ଲେମ୍ ଅଛି, ଆପଣମାନେ କୁହନ୍ କି ଅଲଗା ଜିନିଷ୍ ମାନେ କେନ୍ତା କରି ହଉଛେ ଲ୍ୟାପଟପ୍‌ରେ, ଆରୁ ସେଟା କେନ୍ତା ତାଙ୍କର୍ ଲିଙ୍କ୍ ଖାଲି କେନ୍ତା ଓପନ୍ ନାଇଁ ହେବାର୍? ଆଉ ସେନୁ ଟିକେ ମତେ ବି ରାଗ୍ ଲାଗ୍ଲା କି ଲ୍ୟାପଟପ୍ ଖରାପ୍ ଥିଲେ ତ ଅନ୍ ବି ନାଇଁ ହେତା କି ଅଫ୍ ବି ନାଇଁ ହେତା କି କାଣା କି ଅଲଗା କେନ୍ସି ଆପ୍ସ ଖୁଲତା ନାଇଁ କି କିଛି ନାଇଁ, ଅଲଗା କାମ୍ ମାନେ ହଉଛେ, ଆଉ ଅନଲାଇନ୍ କ୍ଲାସ୍ ଖାଲି କେନ୍ତା ନାଇଁ ହେବା? ତ ଛାଡ଼ୁନ୍, ଏନ୍ତା ବି ମୁଡ୍ ଖରାପ୍ ହେଲାନ ମୋର୍। ଆରୁ ବାବୁ ଆମର୍ ଝୁଲା ଝୁଲୁଛେ, ସେ ବିଲକୁଲ ଉତରବାର୍ ଲାଗି ତାର୍ ଇଚ୍ଛା ନାଇଁ ଥାଇ। ଆରୁ ଫେର୍ ଆର୍ ବସ୍ମି ବୋଇଲା ତ ତାକେ ଫେର୍ ଆର୍ ବସଉଛେଁ, ଏଇଟା ବୁଲୁଛେ ସେ। ଆଉ କାଣା କି ମତେ ଲେଟ୍ ବି ହେଲାନ ଖୋବଟେ। ମୁଇଁ ଖାଲି ଭାତ୍ ବନେଇ ଦେଇକିରି ପଳେଇ ଆସିଥିଲି, ଭାତ୍ ଡାଲି, ଆଉ କିଛି ନାଇଁ କରି। ମୁଇଁ ନାଇଁ ଜାନି ନା ମୁଇଁ ଆସ୍ମି ବୋଲିକିରି, ତ ମୁଇଁ ଜାଣିଥିଲେ ବି ହଁ ଚାଲ ସକାଳୁ ରନ୍ଧା ବଢ଼ା କାଣା କରିଥିତି। ଆଉ ସ୍କୁଲ ଆସିକିରି ପୁରା ଯେ ଇନେ ନାଇକା ପୁରା ହେଇଗଲାନ ବହୁତ ଟାଇମ୍, ଘଣ୍ଟେ ତ ନାଇଁ, 45 ମିନିଟ୍ ପରି ହେଇଯିବାନ। ତ ଫେର୍ ଗଲେ, ତାପରେ ଆଜି ମତେ ମେଡ଼ିକାଲ ଯିବାର୍ ଥିଲା। ତ ମେଡ଼ିକାଲ ଆଉ ମୋର୍ ହଜବେଣ୍ଡ ଫୋନ୍ କରିଥିଲେ, ଦୁଇଥର ହେଲାନ ଫୋନ୍ କରୁଛନ୍ କି ରେଡ଼ି ହେଲୁନ କି ନାଇଁ ବୋଲି। ତ ମୁଇଁ କହିଲି ସ୍କୁଲ ଆସିଛେଁ ବୋଲିକିରି। ତ ଫେର୍ କହୁଛନ୍ କି ଚାଲ ଆସ ମେଡ଼ିକାଲ ଆଗ ଯାଉଁ, ତାର୍ ପରେ ଗଲେ ରାନ୍ଧବ ନ ବୋଲୁଥିଲେ। ଫେର୍ ଯେ ମୁଇଁ କହିଲି ମୁଇଁ ନାଇଁ ଯାଏଁ ଆଜି, କାଲ୍କେ ଯିମି ବୋଇଲି। ଆଉ ଦେଖୁନ୍, ଆମର୍ ସ୍କୁଲର ଗାର୍ଡେନ୍ କେନ୍ତା ମସ୍ତ ହେଇଛେ ଆଉ ବଢ଼ିଆ ଲାଗ୍ଲା ସ୍କୁଲକେ। ଆଉ ଆମର୍ ଛୁଆମାନକେ ଡେଲି ଡେଲି ଆଣି ଦଉଥିଲୁ ବୋଲେ ସେତେବେଳେ ଟିକେ ଅଲଗା ଲାଗୁଥିଲା। ଆଉ ଏବେ ନିକା ପୁରା, ମୁଇଁ ଆସିଥିଲି, 2 ମାସ୍ ଆଗରୁ ଆସିଥିଲି, ଏକ୍ଜାମ୍ ଟାଇମ୍ରେ ଆସିଥିଲି। ଆରୁ ଫେର୍ ଯେଟା 2 ମାସ୍ ପରେ ଫେର୍ ଆସୁଛେଁ ସ୍କୁଲକେ। ଏନ୍ତା ତ 2 ମାସେ 4 ମାସେ ଯିବାକେ ପଡୁଛେ। ଆଉ କାଣା କହେମି, ବାବୁ ବଢ଼ିଆ ଖେଳୁଛେ। ଆଉ ଆଜି ଭିଡ଼ିଓରେ ମୁଇଁ କିଛି ଏନ୍ତା ନାଇଁ, ଆଜି ଖାଲି ଦେଖୁନ୍ ସ୍କୁଲ ବୁଲମା। ଆପଣମାନେ ତ ଲକଡାଉନ୍ ଲାଗି ସବୁ ଘରେ ଥିବେ, ତ ଦେଖୁନ୍, ଆମର୍ ଛୁଆମାନଙ୍କର୍ ସ୍କୁଲ, ଆଉ ମୁଇଁ ସେନେ ଫଟୋ ଗୁଟେ କ୍ଲିକ୍ କରିଦେଇଥିଲି ଆପଣମାନେ ଦେଖିବେ ବୋଲିକିରି। ଆଉ ଦେଖୁନ୍, ମୋର୍ ପୁଅ କେନ୍ତା ଖେଳୁଛି। ଆଉ ମୁଇଁ ଆଜି ରନ୍ଧାବଢ଼ା ରେସିପି କିଛି ନାଇଁ ଦେଖାଏନ, ଗଲେ ଯେନ୍ଟା ହେବା ଫଟାଫଟ ଟିକେ କରିଦେମି। ଆଉ ମୋର୍ ଛୁଆମାନେ ଯେନ୍ ସ୍କୁଲରେ ପଢୁଛନ୍, ସେ ତାର୍ ନାଁ ହେଲା ସେଣ୍ଟ ଏନି ସ୍କୁଲ। ଆଉ ଦେଖୁନ୍, ସେଣ୍ଟ ଏନି ସ୍କୁଲ କେନ୍ତା ଭିଉ ଅଛି ଚାରିଆଡ଼େ। ଆଉ ଦେଖୁନ୍, ଯଦି ସ୍କୁଲ ଭଲ୍ ଲାଗ୍ବା ବୋଇଲେ ଲାଇକ୍ଟେ କରିଦେବେ, ଆଉ ସ୍କୁଲ ସାଙ୍ଗେ ମୋର୍ ଭିଡ଼ିଓ ବି ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ ତ କରବା ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ ମାନେ ମୋର୍ ଫ୍ୟାମିଲି ମେମ୍ବର ଅଲରେଡ଼ି ୟୁଟ୍ୟୁବ୍ର ହେଇସାରିଛନ୍, ସେମାନେ ତ ସବସ୍କ୍ରାଇବ୍ କରିସାରିଛନ୍। ଆଉ ଯେନ୍ ମାନେ ମୋର୍ ଫ୍ୟାମିଲି ମେମ୍ବର ହେବାର୍ ଲାଗି ଚାହୁଁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆଉ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ମେମ୍ବର ହେଇଯାଉନ୍। ତ ଗୁପଚୁପ୍ ଠେଲା ଅଛି ସ୍କୁଲ ସାମ୍ନାରେ, ତ ଦେଖିକିରି ଇଚ୍ଛା ଲାଗୁଛି ଟିକେ ଖାଇବା ଲାଗି। ତ ଚାଲ ଖାଇଦଉଁ ଟିକେ। ଆପଣମାନେ ତ ଖାଇ ନାଇଁ ପାରବେ, ମୁଇଁ ଟିକେ ଖାଇମି, ଆପଣମାନେ ମୋର୍ ଖାଇବାଟା ଦେଖିକିରି ଏନ୍ଜୟ କରୁନ୍। ଆଉ ଗୁପଚୁପ୍ ବେଶୀ ଟିକେ ରାଗ୍ ଥିଲା ଯେ ମୁଇଁ ବେଶୀ ନାଇଁ ଖାଇନ, 20 ଟଙ୍କାର ଖାଲି ଖାଇଲି। ଆଉ ବାବୁ ନିକା ବାର ବାର ବାହାରକେ ପଳଉଥିଲା ରୋଡ଼କେ, ତ ସାମ୍ନାରେ ଗାଡ଼ି ଆସୁଥିଲା କି ନାଇଁ, ହେଥିର୍ ଲାଗି ବୋଲିକିରି ତ ତାକେ ମୁଇଁ ବାର ବାର ଡାଉନ୍ ହେଇକିରି ଫେର୍ ତାକେ ରଖୁଛେଁ, ନାଇଁ ଯାଉ ବୋଲିକିରି। ଆଉ କାଣା ଗୋଟେ କହୁଥିଲି ତ ଭୁଲିଗଲି। ହଁ, ଗୁପଚୁପ୍ ବହୁତ ଟେଷ୍ଟି ଅଛି, ବଟ୍ ବେଶୀ ରାଗ୍ ଅଛି। ଠିକ୍ ଅଛି, ମୁଇଁ ତ ଖାଇ ସାରିଲିନ, ଆଉ ଏବେ ଟିକେ ସେ ଖାଇଦଉ, ତାରପରେ ଦେଖ। ହ୍ୟାଲୋ, ମୋର୍ ଖାଇବାର ତ ସରିଗଲା। ଆରୁ ସରି, ମୁଇଁ ଗୁଟେ ଭୁଲଟେ କରିଦେଲି କି ମୋର୍ ଝିଅ ଯେନ୍ ଖାଇଥିଲା ସେଟା ମୁଇଁ ଭିଡ଼ିଓ କ୍ଲିପ୍ ବନେଇଥିଲି, ବଟ୍ ଏଥିରେ ମୁଇଁ ଏଡ଼୍ କରି ନାଇଁ। ମୁଇଁ ଭାବଲି କରିଛେଁ ବୋଲି, ଦେଖିଲା ବେଲେ ଭୁଲି ଯାଇଥିଲି, ସରି। ହେନ୍ତା ହେଇଯାଏସି ଥରେ ଥରେ, ଗୁଟେ ଗୁଟେ କ୍ଲିପ୍ ଛାଡ଼ି ହେଇଯାଏସି। ଆଉ ଦେଖୁନ୍, ଏଟା ମୋର୍ ରନ୍ଧା ବଢ଼ାର ଆରୁ ଯେନ୍ଟା ଫଟାଫଟ ହେଲା କରିଦେଲି। ଠିକ୍ ଅଛି, ଇଟା ଆମେ ଖାଇ ଖୁଆ କରି ରଖିଦଉଁ। ଆଉ ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ, ଆଉ ଲାଷ୍ଟକେ କମେଣ୍ଟ କରିଦେବେ। ବାଏ ବାଏ। ଆଜି ସ୍କୁଲ ବୁଲିକିରି ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି କହେବେ। Bye bye.